ଆଜି ଆମେ ତିଆରି କର୍ମା ଓଡ଼ିଶାର ଫେମସ୍ କାକରା ପିଠା। କାକରା ପିଠା ତ ଆମେ ବହୁତ ପ୍ରକାର ତିଆରି କରିଥିସୁଁ, କିନ୍ତୁ ଆଜି ମୁଇଁ ଆପଣକେ ବନେଇ କରି ଦେଖାବି ଅଟା କାକରା। ବହୁତ ଟେଷ୍ଟି ଲାଗ୍ସି ଇ ପିଠା ଖାଇବାର୍ ଲାଗି। ଆପଣ ଭିଡିଓରେ ଦେଖିପାରୁଥିବେ ଇ ପିଠା କେତେ ବଢ଼ିଆ ହେଇଛେ ଯେ, ଉପରୁ ପୁରା କ୍ରିସ୍ପି ହେଇଛେ ଆଉ ଭିତର ପୁରା ସଫ୍ଟ ହେଇଛେ। ତ ଏବେ ଚାଲୁନ୍ ଆମେ ରେସିପିଟା ଷ୍ଟାର୍ଟ କର୍ମା। ଯେହେତୁ ଇନେ ମୁଇଁ ପୁର ବାଲା ଅଟା କାକରା ବନଉଛେ, ତାର୍ ଲାଗି ଗୁଟେ ପୁରଟେ ରେଡି କର୍ମା। ଇନେ ପୁର ବନାବାର୍ ଲାଗି 1.5 କପ୍ ମୁଇଁ ନଡ଼ିଆ କୋରା ନେଇଯିବି। ଫ୍ରେଶ୍ ନଡ଼ିଆ ଏ, କୋରି କରି ନେଇଛେ। 1.5 କପ୍ ନଡ଼ିଆ କୋରାରେ ମୁଇଁ ଅଧା କପ୍ ମୁଇଁ ଇନେ ନଉଛେ ଗୁଡ଼। ଗୁଡ଼ ଇନେ ଅଛେ ପାଉଡର ବାଲା ଗୁଡ଼ ଏ, ଅଧା କପ୍ ଅଛେ। ଆପଣ ଗୋଟା ବାଲା ବି ନେଇ ପାରବେ, ତାକେ କୁଟି କରି ଏଥିରେ ଏଡ୍ କରି ପାରବେ। ଏବେ ଆମେ ନଡ଼ିଆ ଆଉ ଗୁଡ଼କେ ବିନା ଗ୍ୟାସ୍ ଜଲେଇ କରି ତାକେ ପହେଲା ଆମେ ମିଶେଇ ଦେମା। ଏନ୍ତା କରବାର୍ ଦ୍ୱାରା ଆମର ଯେନ୍ ନଡ଼ିଆ ଅଛେ, ନଡ଼ିଆ କୋରା ଅଛେ ଆଉ ଗୁଡ଼ ଅଛେ, ସେଟା ବହୁତ ବଢ଼ିଆ ଭାବେ ମିଶିଯିବା ଆଉ ଆମକେ ଗ୍ୟାସ୍ରେ ବି ବେଶୀ ବେଲ୍ ବସାବାର୍ ଲାଗି ବି ନି ପଡ଼େ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦଉଛେ। ସାଙ୍ଗମାନେ, ଆଜିର ରେସିପି ଯଦି ଭଲ୍ ଲାଗ୍ବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଆମର ଗୁଡ଼ ଆଉ ନଡ଼ିଆ ଭଲ୍ ଭାବେ ମିଶି ଯାଇଛେ। ଏବେ ମୁଇଁ ଏଥିରେ କିଛି ଡ୍ରାଇ ଫ୍ରୁଟ୍ସ ଏଡ୍ କରବି। ତ ଇନେ ମୁଇଁ ନଉଛେ କିସମିସ୍, ଆଲମଣ୍ଡ ଆଉ ପିସ୍ତା। ଇନେ ମୁଇଁ ତିନିଟାକେ 2-2 ଚାମଚ ନେଇଛେ। ତ ଇନେ ମୁଇଁ ସବୁଟାକେ ମିଶେଇ ଦେବି। ଇନେ ଡ୍ରାଇ ନଟ୍ସ ଗୁଡ଼ାକ ଟୋଟାଲି ଅପସନାଲ ଏ, ଯଦି ଆପଣକେ ପସନ୍ଦ ଲାଗ୍ବା ତ ଦେବେ, ନହେଲେ ସ୍କିପ୍ ବି କରିପାରବେ। ତ ଏବେ ମୁଇଁ ଗ୍ୟାସ୍କେ ଅନ୍ କରିଦେଇଛେ ଡ୍ରାଇ ଫ୍ରୁଟ୍ସକେ ଦେଲା ପରେ। ତ ଏବେ ମୁଇଁ ଭଲ୍ ଭାବେ ଟିକେ ତାକେ ମିଶେଇ ଦେବି ଆଉ 2 ମିନିଟ୍ ଯାଏ ତାକେ ମିଡିୟମ ଫ୍ଲେମ୍ରେ ଆମେ ତାକେ ଭାଜି ଦେମା। ଇନେ ଭଲ୍ ଭାବେ ଭାଜି ହେଲା ପରେ ଲାଷ୍ଟରେ ଏଡ୍ କରିଦେମା ଫ୍ଲେଭର ଲାଗି ଇଲାଚି ପାଉଡର। ମୁଇଁ ଇନେ କୁଟି କରି ନେଇଛେ। ଇଲାଚି ପାଉଡର ବି ରେଡିମେଡ୍ ମିଲସି ମାର୍କେଟରେ, ଆପଣ ସେଟା ବି ୟୁଜ୍ କରିପାରବେ। ତ ଇନେ ମୁଇଁ ଇଲାଚି ପାଉଡରକେ ଦେଇକରି ଭଲ୍ ଭାବେ ଟିକେ ଗୋଲେଇ ନେବି। ଇଲାଚି ପାଉଡରକେ ଆପଣ ଲାଷ୍ଟରେ ଦେବେ। ଇନେ ଆପଣ ସੌଁଫ ବି ଦେଇପାରବେ, ମାନେ ପାନମଧୁରୀ ବି ଆପଣ ଦେଇପାରବେ। ବହୁତ ବଢ଼ିଆ ଫ୍ଲେଭର ଲାଗ୍ବା, ବହୁତ ବଢ଼ିଆ ଟେଷ୍ଟ ବି ଲାଗ୍ବା ଆମର୍ ଇନେ ଅଟା କାକରା ବନାମାଟା। ତ ଇନେ ମୁଇଁ ମିଡିୟମ ଫ୍ଲେମ୍ରେ 2 ମିନିଟ୍ ଯାଏ ଭାଜି ଦେଇଛେ। ଏବେ ମୁଇଁ ଗ୍ୟାସ୍କେ ବନ୍ଦ କରିଦେବି ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇଟା ଯେତେବେଲେ ଯାଏ ଥଣ୍ଡା ହଉଥିବା, ଆମେ ଅଟାଟାକେ ଜନ୍ତି ଦେମା। ତ ତାର୍ ଲାଗି ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ। ତ ମୁଇଁ ଯେନ୍ କପରେ ମୁଇଁ ଗୁଡ଼ଟା ମାପିଥିଲି, ସେଇ କପରେ ହିଁ ମୁଇଁ ଇଟା ପାଣିଟାକେ ଏଥିରେ ଦଉଛେ। ତ ଇନେ ମୁଇଁ ଟୋଟାଲ ମୁଇଁ ପାଣି ନଉଛେ 2 କପ୍ ଆଉ ଅଧା, ମାନେ 2.5 କପ୍ ମୁଇଁ ଇନେ ପାଣି ଦେଇଛେ। ତାର୍ ସାଙ୍ଗେ ମୁଇଁ ଦେଇଦେବି ଗୁଡ଼। ଗୁଡ଼ ଇନେ ଅଛେ 1/4 କପ୍ ଅଛେ। ଇନେ ଆପଣ ଗୁଡ଼କେ କମ୍ ନେଇଥିବେ। ଯେତେବେଲେ ଆମେ ଜନ୍ତିସୁଁ, ସେନେ ଯଦି ଚିନି ବି ଏଡ୍ କରିପାରବେ। ଇ ଜାଗାରେ ମୁଇଁ ଗୁଡ଼ ଦଉଛେ, ଗୁଡ଼ ଦେଲେ ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ମୁଇଁ ନୁନ୍ ଦଉଛେ ଅଧା ଚାମଚରୁ ଟିକେ କମ୍ ଅଛେ, ପାନମଧୁରୀ 1 ଚାମଚ ଅଛେ ଆଉ ଇଲାଚି ପାଉଡର। ସବୁଟାକେ ଦେଇକରି ଇନେ ଭଲ୍ ଭାବେ ଆମେ ମିଶେଇ ଦେମା। ନୁନ୍ ଟିକେ ଆପଣ ଜରୁର ଏଡ୍ କରବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଯେନ୍ସି ବି ଆପଣ ମିଠା ଜିନିଷଟେ ବନାବେ, ସେଥିରେ ଟିକେ ନୁନ୍ ଦେବେ। ତ ଇନେ ମୁଇଁ କଭର କରିଦେଇଛେ ଆଉ ମିଡିୟମ କରିଦେଇଛେ ଗ୍ୟାସ୍ର। ଆଉ ଗୋଟେ ଫୁଟା ଆସବାର ଯାଏ ଆମେ ତାକେ ୱେଟ୍ କର୍ମା। ତ ଇନେ ଗୋଟେ ଫୁଟା ଆସିଯାଇଛେ, ଆପଣ ଦେଖିପାରୁଥିବେ। ଏବେ ଗ୍ୟାସ୍ର ଫ୍ଲେମ୍ଟାକେ ମୁଇଁ ଲୋ ରଖିଦେବି। ଲୋ ଆଞ୍ଚରେ ଆମେ ଅଟାଟାକେ ଏଡ୍ କରିଦେମା। ତ ଇନେ ମୁଇଁ 1.5 କପ୍ ମୁଇଁ ଅଟା ନେଇଛେ, 1.5 କପ୍ରୁ ଟିକେ ବେଶୀ ଅଛେ। ତ ଅଟାକେ ମୁଇଁ ଇନେ ଦେଇ ଦେଇଛେ। ଏବେ ଆମେ ତାକେ ମିଡିୟମ ଫ୍ଲେମ୍ କରିଦେମା ଗ୍ୟାସ୍ର ଆଞ୍ଚଟାକେ ଆଉ ତାକେ ଭଲ୍ ଭାବେ ଜନ୍ତି ଦେମା। ଆପଣକେ ଯଦି ଇ ପ୍ରୋସେସଟା ଯଦି କଡ଼ା ଲାଗୁଛେ, ତ ମୁଇଁ ଆପଣକେ ଗୋଟେ ଭିଡିଓଟେ ସେୟାର କରିଦେବି, ଆଇ ବଟନରେ ଦେଇଦେବି, ଆପଣ ସେ ଭିଡିଓଟାକେ ଦେଖିନେବେ। ଅଟାକେ ଜନ୍ତିବାର ବହୁତ ବଢ଼ିଆ ପ୍ରୋସେସରେ ସହଜ ଉପାୟରେ ମୁଇଁ ଆପଣକେ ବତେଇଛେ। ତ ସେ ଭିଡିଓଟାକେ ଆପଣ ଦେଖିନେବେ ଆଉ ଅଟାଟାକେ ଆପଣ ଜନ୍ତି ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଜନ୍ତି ଦେଇଛେ। ଆଉ ଅଟାଟାକେ ଜନ୍ତିଲା ବେଲେ ଗ୍ୟାସ୍ର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମରେ ରଖିଦେବେ, ତାରପରେ ଆପଣ ଜନ୍ତିବେ, ବହୁତ ବଢ଼ିଆ ଭାବେ ଜନ୍ତି ହେବା। ଲାଷ୍ଟ ମୁଇଁ ଟିକେ ଘିଅ ଦେଇ ଦଉଛେ, 1 ଚାମଚ ଦେଶୀ ଘିଅ ଏ, ବହୁତ ବଢ଼ିଆ ଫ୍ଲେଭର ଆନବା ଆଉ ଚିକନିଆ ହେବା ଆମର ଯେନ୍ ଜନ୍ତୁଣି ଅଛି ସେଟା। ତ ଇନେ ଦେଖିପାରୁଥିବେ, ଘିଅକେ ଦେଇକରି ମୁଇଁ ଭଲ୍ ଭାବେ ଟିକେ ଜନ୍ତି ଦଉଛେ, 1 ମିନିଟ୍ ଯାଏ ଜନ୍ତି ଦେମା। ଇନେ ଆମର ଜନ୍ତୁଣି ପୁରା ଭାବେ ରେଡି ହେଇଯାଇଛେ। ତ ଗ୍ୟାସ୍କେ ଆମେ ବନ୍ଦ କରିଦେମା ଏବେ, ଆଉ ତାକେ ଟିକେ ହାଲକା ଥଣ୍ଡା ହେବାର ଲାଗି ଦେମା। ଥଣ୍ଡା ହେଲା ପରେ ଆମେ ତାର ପିଠାଟାକେ ଗଢ଼ମା। ତ ଇନେ ମୁଇଁ ଗୋଟେ ପ୍ଲେଟ୍ରେ ମୁଇଁ ବାହାର କରିଦେଇଛେ ଆଉ ହାତରେ ଟିକେ ଘିଅ ହାତ ହେଇଯାଇଛେ। ଇଟା ହାଲକା ଥଣ୍ଡା ହେଲା ପରେ ମୁଇଁ ଆପଣକେ ଦେଖଉଛେ। ତ ଏବେ ଟିକେ ହାଲକା ଯେତେବେଲେ ଗରମ ଥିବା, ସେ ଅବସ୍ଥାରେ ଆମେ ତାକେ ଚଟକି ଦେମା। ଯଦି ଆପଣ ଚାହୁଁଛନ୍ ଆପଣଙ୍କର ଅଟା କାକରା କେବେ ବି ନି କ୍ରେକ୍ ହେବା, ନି ଫାଟବା, ତ ଆପଣ ଇ ଷ୍ଟେଜରେ ଅଟାକେ ଆପଣ ଭଲ୍ ଭାବେ ଚଟକି ଦେବେ। ପୁରା ଚିକନିଆ କରି କରି ଚଟକିବେ, ବହୁତ ବଢ଼ିଆ ଭାବେ ଆମର ଅଟା କାକରା ଯେନ୍ ପୁର ବାଲା ଯେନ୍ ବନାମା, ସେଟା ବହୁତ ବଢ଼ିଆ ଭାବେ ହେବା, କ୍ରେକ୍ ନି ଆସବା। ଆମେ ଯେତେବେଲେ ଛାନମା ନା, ସେତେବେଲେ ଆମର କ୍ରେକ୍ ନି ହେବା ପିଠାଟା। ଇନେ ଆମେ ଭଲ୍ ଭାବେ ଚଟକି ଦେଇଛେ। ଏବେ ଆମେ ଡୋରୁ ନେଇଯିମା ଟିକେ ବାଗି। ତ ଇନେ ଦେଖିପାରୁଥିବେ, ମୁଇଁ ବଡ଼ ଗୋଲାଟେ ନେଇଛେ। ମୁଇଁ ଆପଣକେ ଗୋଟେ ପ୍ରୋସେସଟେ ବତଉଛେ, ବହୁତ ସହଜ ଉପାୟରେ ମୁଇଁ ଆପଣକେ ବତଉଛେ, ଯେନ୍ତା କି କିଏ ଯଦି ମଣ୍ଡା ପିଠାକେ ଗଢ଼ି ନି ପାରବା, ତ ବହୁତ ଆସାନ ଲାଗ୍ବା ଇ ଭିଡିଓକେ ଦେଖିକରି। ତ ଇନେ ଗୋଲାକେ ମୁଇଁ ଭଲ୍ ଭାବେ ଟିକେ ଚିକନିଆ କରି କରି ଗୋଲ କଲା ପରେ ମୁଇଁ ଇନେ ଗୋଟେ ବେଲା ପିଢ଼ାଟେ ନେଇଯାଇଛେ। ଆଉ ବେଲା ପିଢ଼ା ଆଉ ସେ ବାଡ଼ିରେ ମୁଇଁ ଘି ଟିକେ ଦେଇ ଦଉଛେ, ଭଲ୍ ଭାବେ ଘଷି ଦେବି। ଆଉ ଯେନ୍ ଆମେ ଗୋଲାଟା ରେଡି କରିଥିଲା, ସେ ଗୋଲାକେ ଦେଇକରି ବେଲା ପିଡ଼ାରେ ଆମେ ଯେନ୍ତା ରୁଟି ବେଲସୁଁ, ସେଇ ଭଳିଆ ଆମେ ତାକେ ବେଲି ଦେମା। ଟିକେ ବଡ଼ ଆକାରରେ ବେଲବେ। ଆଉ ପିଠାଟାକେ ଇନେ ବେଶୀ ପତଲା ନି କରବେ ନା ବେଶୀ ମୋଟା ବି ନି କରବେ। ପିଠାକେ ଯଦି ଆପଣ ବେଶୀ ମୋଟା କରି ଦଉଛନ୍, ତ ସେଟା ଛାନଲା ବେଲେ ସିଝବା ଲାଗି ଟାଇମ୍ ଲାଗ୍ସି, ଆଉ ଯଦି ବେଶୀ ପତଲା କରି ଦଉଛନ୍, ସେଟା ବହୁତ ଜଲ୍ଦି କ୍ରିସ୍ପି ହେଇଯିବା। ଇନେ ପିଠାଟାକେ ବେଲି ସାରିଲା ପରେ ଗୋଟେ ଗ୍ଲାସଟେ ନେଇଯାଉଛେଁ, ଯାହାର ମୁହଁଟା ଟିକେ ବଡ଼ ଥିବା, ବଡ଼ ଆକାରର ଆମର ପିଠାଟା ବାହାରବା। ତ ଇନେ ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ ପ୍ରକାର ଆପଣକେ ଦେଖଉଛେଁ, ସେଇ ପ୍ରକାର ଆପଣ କରିଦେବେ। ଗ୍ଲାସଟାକେ ନେବେ ଆଉ ଗ୍ଲାସର ଯେନ୍ ଧାର ଥିସି, ସେ ଧାର ସାଇଡ୍ ଆଡ଼େ ଆପଣ ଟିକେ ପ୍ରେସ୍ କରିଦେବେ, ତ ଇ ଟାଇପର ଆପଣଙ୍କର ପିଠାଟା ବାହାରି ଯିବା। ଇନେ ଦେଖିପାରୁଥିବେ, ପୁରା ସାଇଜ୍ ହେଇଛେ, ପୁରା ରାଉଣ୍ଡ ସେପର ଆଇଛେ। ତ ଏବେ ଆମେ ପୁରଟାକେ ଏଥିରେ ଦେଇଦେମା। ତ ଇନେ ପୁରା ଭାବେ ଥଣ୍ଡା ହେଇଯାଇଛେ ପୁର, ତ ଗୋଟେ ଗୋଟେ ଚାମଚ ଏଥିରେ ଦେଇଦେମା। ତ ଇନେ ମୁଇଁ ଗୋଟେ ଚାମଚ ନେଇଛେ, ଆପଣ ବେଶୀ ପୁର ନି ଭରବେ, ନହେଲେ ଫାଟିଯିବା ଆମର ଛାନଲା ବେଲେ। ତ ଇନେ ଦେଖିପାରୁଥିବେ, ପୁରକେ ମୁଇଁ ଦେଇ ଦେଇଛେ ଆଉ ତାକେ ହାଲକା ପ୍ରେସ୍ କରିଦେବି ଆଙ୍ଗୁଳିରେ। ପିଠାର ଦୁହି ସାଇଡଟାକେ ଆମେ ଧରି କରି ମଝିରେ ସେଣ୍ଟରରେ ଆନି ଆସମା ଆଉ ତାକେ ପ୍ରେସ୍ କରିଦେମା। ତ ସିଲ୍ କରିଦେମା ଆମେ ଚାରିଆଡ଼େ, ଯେନ୍ତା କି ଆମର ଛାନଲା ବେଲେ ଆମର ପୁରଟା ବାହାରକେ ନି ଆସବା, ସେଟା କ୍ରେକ୍ ନି ହେବା। ଆଉ ଇନେ ଭଲ୍ ଭାବେ ଆପଣ ପ୍ରେସ୍ କରବେ, ଟିକେ ବି ଯଦି ଖୋଲା ରହିଯିବା ଆମର ପିଠାଟା ଫାଟି କରି ତାର ପୁରଟା ବାହାରକେ ପଲେଇ ଆସବା। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ସିଲ୍ କରୁଛେଁ, ସେଇ ଭଳିଆ ସିଲ୍ କରିଦେବେ। ଆଉ ଦେଖିପାରୁଥିବେ, ଆମର ପିଠାର ସାଇଜ୍ ବି ବହୁତ ବଢ଼ିଆ ଆସିଛେ ଆଉ ତାର ଆକାର ବି ବହୁତ ବଢ଼ିଆ ଆସିଛେ। ତ ବହୁତ ବଢ଼ିଆ ପ୍ରୋସେସଟେ ମୁଇଁ ଆପଣକେ ବତେଇଛି, ଆପଣ ଇ ପ୍ରୋସେସରେ କରିପାରବେ। ଯଦି ଆପଣ ମଣ୍ଡା ପିଠାକେ ହାତରେ ଗଢ଼ି ନି ଜାନ, ତ ଆପଣକେ ଇ ପ୍ରୋସେସ ବହୁତ କାମ ଆସବା। ଭିଡିଓକେ ଫୁଲ୍ ୱାଚ୍ କରୁଥିବେ, ଦେଖିପାରୁଥିବେ କେତେ ସୁନ୍ଦର ପିଠାଟେ ଆମର ବନିକରି ରେଡି ହେଇଯାଇଛେ। ତ ସେମ୍ ପ୍ରୋସେସରେ ମୁଇଁ ଆପଣକେ ଆଉ ଗୋଟେ ଦେଖେଇ ଦଉଛେ। ଗୋଟେ ପିଠାଟେ ନେବେ ଆଉ ସେଥିରେ ପୁରଟାକେ ଦେଇଦେବେ, ଗୋଟେ ଚାମଚ ଦେବେ, ବେଶୀ ନି ଦେବେ, ଆଉ ହାତରେ ଟିକେ ପ୍ରେସ୍ କରିଦେବେ, ଭଲ ଭାବେ ଦବେଇ ଦେବେ ଆଉ ପିଠାର ଦୁହି ସାଇଡଟାକେ ଧରବେ ଆଉ ଭଲ ଭାବେ ସିଲ୍ କରିଦେବେ। ଇନେ ସିଲ୍ କରବାଟା ବହୁତ ମେନ୍ ପାର୍ଟ ଏ। ଆପଣ ଇଟାକେ ଭଲ ଭାବେ ଧ୍ୟାନ ଦେବେ ଆଉ ବିଲକୁଲ ବି ଫାଙ୍କା ନି ରଖବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ପ୍ରକାର ଦବେଇ ଦଉଛେଁ, ପୁରା ସିଲ୍ କରି ଦଉଛେଁ, ସେଇ ପ୍ରକାର ସିଲ୍ କରିଦେବେ। ତ ଇନେ ଦେଖିପାରୁଥିବେ, ପିଠା ଆମର ରେଡି ହେଇଯାଇଛେ। ତ ଇ ପ୍ରୋସେସରେ ମୁଇଁ ସବୁ ପିଠାକେ ଗଢ଼ି କରି ରେଡି କରିଦେବି। ତ ଇନେ ମୁଇଁ ଦେଖିପାରୁଥିବେ, ଟିକେ ଟିକେ କରି ପୁରା ଭଲ ଭାବେ ପ୍ରେସ୍ କରୁଛେଁ, ତାକି ଆମର ପିଠାଟା ତେଲରେ ନି ଖୁଲବା। ଆଉ ଦେଖିପାରୁଥିବେ, ପିଠାଟା ଆମର କେତେ ସୁନ୍ଦର ସାଇଜ୍ ହେଇଛେ। ତ ଇ ପ୍ରୋସେସରେ ମୁଇଁ ବାକି ପିଠା ବି ଗଢ଼ି କରି ଇନେ ରେଡି କରିଦେଇଛେଁ। ଆଉ ବହୁତ ବଢ଼ିଆ ଭାବେ ହେଇଛେ, ଆପଣ ଦେଖିପାରୁଥିବେ, ସବୁଟା ଗୋଟେ ସାଇଜର ହେଇଯାଇଛେ। ଇନେ ପିଠା ଆମର ସବୁଟା ଗଢ଼ି କରି ରେଡି କରିଦେଇଛେଁ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ତ ଗ୍ୟାସରେ ମୁଇଁ ତେଲ ଗରମ ହେବାର ଲାଗି ରଖିଦେଇଥିଲି। ଇନେ ତେଲକେ ବେଶୀ ଗରମ ହେବାର ଲାଗି ନି ରଖବେ। ଇନେ ଚେକ୍ କରବାର ଲାଗି ତେଲ ବେଶୀ ଗରମ ଅଛେ କି ନିନ, ଡୋରୁ ଖଣ୍ଡେ ଆପଣ ପକେଇ ନେବେ। ତ ଇନେ ଦେଖିପାରୁଥିବେ, ହାଲକା ବବଲ୍ସ ଆସୁଛେ। ତ ଇ ଷ୍ଟେଜରେ ଆପଣ ପିଠା ଗୁଡ଼ାକେ ଏଡ୍ କରିଦେବେ। ତ ଇନେ ବେଶୀ ପିଠା ବି ଆପଣ ନି ଦେବେ, ଯଦି ବେଶୀ ପିଠା ଦେଇ ଦଉଛନ୍ ତ ସେଟା ପଲଟାବାର ଲାଗି ଆପଣକେ ଅସୁବିଧା ହେବା। ତ ଇନେ ମୁଇଁ ଯେତ୍କିଟା ଆସୁଛି ସେତ୍କିଟା ଦେବି, ଟିକେ ଫାଙ୍କା ରଖିଥିବି ସାଇଡଟା। ତ ଇନେ ଦେଖିପାରୁଥିବେ, ଗୋଟେ ଗୋଟେ କରି ପିଠା ଗୁଡ଼ାକେ ମୁଇଁ ଦେଇ ଦଉଛେଁ। ଆଉ ପିଠାକେ ଦେଇ ସାରିଲା ପରେ ତୁରନ୍ତ ଆପଣ ତାକେ ନି ପଲଟାବେ, କିଛି ମିନିଟ୍ ଆପଣ ଛାଡ଼ିଦେବେ। ଟିକେ ହାଲକା ସିଝି ଗଲା ପରେ ତାକେ ଆପଣ ପଲଟାବେ। ତ ଇନେ ଦେଖିପାରୁଥିବେ, ଗୋଟେ ସାଇଡଟା ଟିକେ ସିଝି ଯାଇଥିଲା, ପରେ ମୁଇଁ ସବୁ ପିଠାକେ ପଲଟେଇ ଦେବି। ଆଉ ଇନେ ଟିକେ କଲର ବି ଚେଞ୍ଜ ହେଇଯାଇଛେ, ଆପଣ ଦେଖିପାରୁଥିବେ। ଆଉ ଗୋଟେ ବି ପିଠା ଇନେ ନି ଫାଟି, ଆପଣ ଦେଖିପାରୁଥିବେ। ତ ଇନେ ପିଠାର ଦୁହି ସାଇଡଟା ଭଲ ଭାବେ ସିଝି ଯାଇଛେ, ତାର କଲର ବି ବହୁତ ବଢ଼ିଆ ଆସି ଯାଇଛେ। ଏବେ ମୁଇଁ ସବୁ ପିଠାକେ ଗୋଟେ ଗୋଟେ କରି ବାହାର କରିଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ଗୋଟେ ପିଠାଟା ଖୁଲା ରହିଯାଇଛେ, କାଏଁଯେ କି ସେଟା ଟିକେ ଭଲ ଭାବେ ସିଲ୍ ନି ହେଇଥିଲା। ତ ଇ ପ୍ରକାର ଆସବା ଯଦି ଆପଣ ଭଲ ଭାବେ ସିଲ୍ ନି କରବେ ହେଲେ। ତ ଇନେ ମୁଇଁ ସବୁ ପିଠାକେ ଛାନି ଦେଇଛେ। ଆଉ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ ଆଉ ଉପରଟା କେତେ କ୍ରିସ୍ପି ହେଇଛେ, ଆପଣ ଦେଖିପାରୁଥିବେ ଭିଡିଓରୁ। ତ ଏବେ ମୁଇଁ ଗୋଟେ ପ୍ଲେଟରେ ରଖିଦେବି। ସେମ୍ ପ୍ରୋସେସରେ ମୁଇଁ ବାକି ପିଠା ବି ଇନେ ଦେଇ ଦେଇଛେ। ଆଉ ଇନେ ଆମର ସେକେଣ୍ଡ ବ୍ୟାଚ୍ ବି ଭଲ ଭାବେ ଛାନି ହେଇଯାଇଛେ। ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ। ଏବେ ମୁଇଁ ତାକେ ବାହାର କରିଦେବି। ଆଉ ଫ୍ରେଣ୍ଡସ୍, ମୋର୍ ଭିଡିଓ ଯଦି ଆଜିର ଭଲ୍ ଲାଗୁଥିବା ତ ଭିଡିଓକେ ଜରୁର ଲାଇକ୍ କରିଦେବେ। ମୁଇଁ ଆପଣଙ୍କର ଲାଗି ନୂଆ ନୂଆ ଭିଡିଓ ଅପଲୋଡ କରସି, ଆଶା କରୁଛେଁ କି ଆପଣକେ ମୋର୍ ଭିଡିଓ ସବୁ ଭଲ୍ ଲାଗୁଥିବା। ତ ଇନେ ମୁଇଁ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ପିଠା ବି ଛାନି କରି ରେଡି କରିଦେଇଛେଁ, ତାକେ ଗୋଟେ ପ୍ଲେଟରେ ମୁଇଁ ବାହାର କରିଦେବି। ଆଉ ସେମ୍ ପ୍ରୋସେସରେ ମୁଇଁ ସବୁ ପିଠାକେ ଛାନି କରି ରେଡି କରିଦେବି। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସବୁ ପିଠାକେ ରେଡି କରିଦେଇଛେଁ ଛାନି କରି। ଆଉ କେତେ ସୁନ୍ଦର ଦେଖାଯାଉଛେ ଆମର୍ ସବୁ ପିଠା, ଦେଖିପାରୁଥିବେ ଗୋଟିଏ ସାଇଜର ବି ସେଟା। ତ ଆଶା କରୁଛେଁ ମୋର୍ ଆଜିର ପିଠା ଆପଣକେ ଭଲ୍ ଲାଗିଥିବା। ତ ଆଜିର ରେସିପି ଯଦି ଆପଣକେ ଭଲ୍ ଲାଗିଥିବା, ଜରୁର ଲାଇକଟେ କରବେ। ମୁଇଁ ଆପଣକେ ଗୋଟେ ପିଠାଟେ ଭାଙ୍ଗି କରି ବି ଦେଖଉଛେ। ଏନେ ଆପଣ ଦେଖିକରି ଜାଣି ପାରିଥିବେ ଯେ ଆମର ପିଠା ବାହାରୁ କେତେ କ୍ରିସ୍ପି ହେଇଛେ ଆଉ ଭିତର କେତେ ସଫ୍ଟ ହେଇଛେ। ଆଉ ଯେନ୍ ତାର ପୁର ଅଛେ ନା, ସେଟା ବି ବହୁତ ବଢ଼ିଆ ଲାଗ୍ସି, ଯେହେତୁ ଏଥିରେ ଡ୍ରାଏ ଫ୍ରୁଟ୍ସ ମିଶିଛେ। ତ ଆପଣ ଥରେ ଏଇ ପିଠାକେ ଜରୁର ଟ୍ରାଏ କରବେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.